ହାଏ ଫ୍ରେଣ୍ଡ, ମୁଇଁ ଆପଣମାନଙ୍କର ଲିଙ୍ଗରାଜ, ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଆପଣମାନଙ୍କୁ ନମସ୍କାର। ତ ମୁଇଁ ଆଜି ଗୋଟେ ଅଲଗା ଟପିକ୍ କହିବାକୁ ଚାହୁଁଛେ, ଯେନ୍ଟାକି ପୁରା ଗରିବ ଆରୁ ଟିକେ ମାଲିକ କି ନର୍ମାଲ ମାଲିକର କଥା। ହେଲା, ମାଲିକର କଥା ତ ନାଇଁ କହିବା ବୋଲେ ତ ନର୍ମାଲ ମାଲିକର କଥା କହୁଛେ। ତ ଗରିବ ଲୋକ ବହୁତ ସଂଘର୍ଷ କରବାକେ ପଡ଼୍ସି, ହେଲା। ଦେଖ, ଗରିବ ଲୋକ କିଛି ନାଇଁ ଥିଲେ ବି ସେ ତାର୍ ନିଜର ଇଜ୍ଜତ ମହତକେ ବେଶୀ ଦେଖ୍ସି, ହେଲା। ଆର୍ ସବୁବେଲେ ସେ ନିଜର ଉପରେ ଏକା ବହୁତ ଧ୍ୟାନ ଦେସି ଯେ ମୁଇଁ ତ ଭଲ୍ ଅଛେଁ, ତ ଆଗକେ ସବୁ ଠିକ୍ ହେଇଯିବା, ଏନ୍ତା ଏକା ସୋଚୁଥିବା ସବୁବେଲେ, ହେଲା। ତ ଗରିବ ଲୋକର ପାଖେ ପଇସା ପତର ମାଇନେ ନାଇଁ କରେ, ହେଲା, ପଇସା ସଙ୍ଗେ ହେତ୍କି ଡିପେଣ୍ଡିଂ ନାଇଁ ରହେ। ଆଉ ସେ ଯାହା ମିଲଲେ ବି ଖୁସି ହେଇଯିବା ସେ, ହେଲା, ଗରିବ ଲୋକ। ଆର୍ ଗରିବ ଲୋକେ ଟିକେ ଲୋକ ମାନେ ବି ଟିକେ ହେତ୍କି ନାଇଁ ପଚରାହନ୍, ଟିକେ ଯାର୍ ନେ ପଇସା ପତର ଟିକେ ଅଛେ, ସେ ଲୋକ ସେ ଗରିବ ଲୋକେ ଦେଖିଲେ ଟିକେ ଘୃଣା କରବା, କହେବା ଯେ ସେ ଏଟା ଗୋଟେ କିଏ ଏଇଟା, ଏନ୍ତା ଭାବବା ସେ, ହେଲା। ମୁଇଁ ତ ତାରନୁ ଆଗେ ଅଛେଁ, କାଏଁ ନି କେତେ ଆଗେ ଅଛେଁ, ଏଇଟା ଗୋଟେ ଛୋଟିଆ ମୋଟିଆ ଲୋକେ କିଏ ପଚରାସି ବୋଲିକିନା ସେ ସୋଚବା, ହେଲା। ଆର୍ ଗରିବ ଲୋକ କେତେବେଲେ ବି ହେନ୍ତା ନାଇଁ ସୋଚେ। ସେ ଗରିବ ଲୋକେ ଗ୍ୟାରେଣ୍ଟି ହେଲ୍ପ କରବା, ହେଲ୍ପ ବି କରବା, ସେ ତାର୍ ନିଜର ଉପରେ ନର୍ମାଲ ଏକା ରହେବା ସେ, ହେଲା। କେତେବେଲେ ବି ଖୁବ୍ ଦେଖେ ଏକା ନାଇଁ ହୁଏ ସେ କେତେବେଲେ ବି, ହେଲା। ଆଉ ଯେନ୍ଟା ଆମର୍ ନର୍ମାଲ ଟାଇପ୍ ର ମାଲିକ ମାନେ ଯେନ୍ଟା କି ସେମାନେ କେନ୍ତା କରବେ ଜାନଲ କେନ୍? ତାକର୍ ନେ ପଇସା ଟିକେ ଥିବା, ସେ ଗାଡ଼ି ଗୋଟେ କିଣଲା ଭଳିଆ କରବା, ସେ ଦେଖେଇ ହେବାକେ ଚାହେଁବା। ବୋଲେ ମତେ ଲୋକ୍ କେନ୍ତା କରି ଭଲ୍ ବଲବେ କି କିନ୍ ଘର ଘୁରା ଗୋଟେ ବନାବା, ସେ ବଲବା ଯେ ମୋର୍ ନୁ ଆର୍ କିଏ ଅଛେ କି ଭାବବା ସେ, କି ଜାଗା ଜୁଗି ଟିକେ କିଣିଦେବା, ମୁଇଁ ବଡ଼ ନା ମାଲିକ ଗୋଟେ, ସେ ଦେଖେଇ ହେବା କୋସିସ୍ କରବା ସେ, ହେଲା। ଦେଖେଇ ହେବା ନାଇଁ ତ ମତେ ଜାନୁଛନ୍ ନା ତ ଲୋକ୍, ମୁଇଁ ଟିକେ ଆଭରେଜ ଲୋକ୍ ଏ ବୋଲିକରି ଟିକେ ହାଇ ଲେଭେଲ ନେ ସେ ଦେଖେଇ ହେବାକେ କୋସିସ୍ କରବା ସେ, ହେଲା। କଥାବାର୍ତ୍ତା କାର୍ ସଙ୍ଗେ ନାଇଁ ଜାନା ସେ, ଆଟିଟ୍ୟୁଡ ନେ ଥିବା ସେ। ସେଟା ହେଲା ନର୍ମାଲ ଟାଇପ୍ ର ମାଲିକ ମାନେ, ଜାନଲ କି ନି, ହେଲା। ସେମାନେ ବେଶୀ ଗର୍ବର ସହିତ ସେମାନେ ଚାଲସନ୍ ନା, ହେଲା। ଆରୁ ତାକର୍ ସାଙ୍ଗେ କଥା ହେବାଟା ବି ଟିକେ ମୁସ୍କିଲ ଏକା ବଲବା କଥା, ହେଲା। ସେଟା ନର୍ମାଲ ଟାଇପ୍ ର ମାଲିକ, ଯେନ୍ଟା କି ବହୁତ ବଡ଼ ମାଲିକ ହେଲେ ତ ସେ ପ୍ରକାର ରୁଲ୍ସ ନାଇଁ ଦେଖାଏ ନା ସେ। ଯେନ୍ଟା ମିଡିୟମ ମାଲିକ ଅଛି ସେଟା ଏକା ସେ। ବୋଲେ ଛୋଟିଆ ମୋଟିଆ କିନ୍ଟା କି ତାର୍ ହାତେ ଗୋଟେ ଟିକେ ଛୋଟିଆ କାମଟେ ହେଇଗଲା ବେଲେ ସେ ଭାବବା ଯେ ମୋର୍ ନୁ ଆର୍ କିଏ ଅଛି କେଁ, ଏନ୍ତା ଭାବବା। ଆର୍ ସେ ତ ଦେଖେଇ ହେବାକେ ଏକା କୋସିସ୍ କରବା ନା, ହେଲା। ହଁ, ଛୋଟିଆ ମୋଟିଆ କାମ କରିକିନା ବି ବୋଲେ ଯେନ୍ଟା କି ସେ ବି କରବା, ଆର୍ ମନେକର ଗରିବ ଲୋକ ବି ଅଛେ, ସେ ବି କୋସିସ୍ କରି କରି ସେ ପାଖେ ପହଞ୍ଚି ପାରବା ସେ ବି। ଏନ୍ତା କିଛି କାମ ନାଇଁ ସେ ଯେ ବହୁତ ବଡ଼ କାମ କରିଦେଇଛେ, ଯେନ୍ତା କି ଆମର ଅମ୍ବାନୀ ବନିଗଲା କି ବଡ଼ ମୁଖ୍ୟମନ୍ତ୍ରୀ ବନିଗଲା ଭଳିଆ କାମ ନାଇଁ ସେ, ଜାନଲ କି ନି, ନର୍ମାଲ ଏକା ରହେବା ସେ, ହେଲା। ମିଡିୟମ ଲୋକ ଯାର୍ ନେ କିଛି ନାଇଁ ଥିବା, ସେ ଲୋକ ଏକା ବେଶୀ ଉତ୍ପାତ ବଲବା କଥା। ତ ଆଜି ମୁଇଁ ଏତ୍କି କହେବାକେ ଚାହୁଁଥିଲି, ହେଲା।